ଅଙ୍କଲ ପଡ଼ିଗଲେ, ପଡ଼ିଗଲେ। गोलमाल है भाई, सब गोलमाल है। ଏ ଡିଜେ, ଡିଜେ, ଆ ତ ରେ। କାହିଁ ମାନକର୍ ସାଙ୍ଗେ ମିଶଲି ଯେ କେଜାନି ବୁଆ। ହଁ, ଖାଲି ଡିଜେ ଡିଜେ ହେଇକିରି ମରି ଯାଉଛେ। ଛି। ଆଗୋ। କାହିଁ ଥିସୁ ବା ତୁଇ? ମତେ ନା ତତେ ଗୁହାର୍ ଭଲ୍ ଲାଗ୍ସି ରେ ଡିଜେ। ହଁ। ଶୁନ୍ ତ। ହଁ। ମୋର୍ ଗୁଟେ କାମଟେ କର୍ ନ। କାଁ କାମ? ଆରେ ମୋର୍ ନା ମୋବାଇଲର ରିଚାର୍ଜଟା ସରିଗଲା। ହଁ। ଜାନ, କାଲି ତତେ ଯେନ୍ ପଇସା ଦେଇଥିଲି, ଅଗଲି ଏଟା ଟିକେ ରିଚାର୍ଜ ଟିକେ କରିଦେବୁ। ଏଟା ତ ଗାଁକେ ଗୁଣ୍ଡା ନୁହେଁ ବାକି ଲାଗ୍ସି ତୋର୍ ସାଙ୍ଗେ। ତୁଇ ଗୁହାର୍ ଭଲ ରେ, ମତେ ଗୁହାର୍ କେତନି ଭଲ୍ ଲାଗ୍ସି ରେ ଡିଜେ ତତେ, ତୋର୍ ଦାଢ଼ି ମା, ତୋର୍ ହେୟାର ଷ୍ଟାଇଲ, ମାଇକି ଜାଗା ମୋର୍ ସୁନା। ହଁ, ଯାଉଛେଁ, ଯାଉଛେଁ। ହ୍ୟାଲୋ, କିଏ କହୁଛ? ତୋର୍ ବୁଆ ରେ। ହ୍ୟାଲୋ। ବାପା, ତୁମେ ତ ଗଲା ବଛରୁ ମରି ଯାଇଥିଲ, ଫୋନ୍ ନମ୍ବରଟା କେନ ପାଇଲ? ବଣ୍ଟି, ବଣ୍ଟି ଦ କିଡନାପର। ଶୁନ୍ ରେ ମେରେ, ତୋର୍ ଝିକେ ମୁଇଁ କିଡନାପ କରିଦେଇଛେଁ। ହଁ। ବେଟି ଲଭଲି, ବେଟି ଲଭଲି। ହ୍ୟାଲୋ, କିଡନାପର ଭାଇ, କେନୁ କହୁଥିଲ ଯେ? 50 ଲାଖ ଟଙ୍କା ଧରିକିରି ରଙ୍ଗାବିଲା ଆଡ୍ଡାକେ ପଲେଇ ଆ। ହଁ। ଆଉ ଶୁନ୍, ଶୁନ୍, ଆଏଲା ବେଲେ ମୋର୍ ମାମୁଁ ଗୁରାକେ ନି କହେବୁ, ନହେଲେ ତୋର୍ ବେଟିକେ। ହ୍ୟାଲୋ। ନା, ତତେ ମନା କରଲେ ବି ନେଇକରି ଦନ୍ତେଇ ଦଉଛେ। ଗାଡ଼ିକେ ଅଟକାବାର ନି, ସିଧା ମାର ଲଢୁଛେ ମାନେ ନେବୁ କାଏଁ? ଇଟା ଫସ୍କା ଟିଭିର ଫସ୍କା ଡ୍ରାଇଭର ହେ। ଆର୍ ତୁଇ ତ ମାର ଲଗା ନେ ନେଇକରି ଠେକଉଛେ। ଚଲ୍, ଇଟା ଖୁଲ୍, ବାହାରବି। ଖୁଲ୍, ଚଲ୍, ଖୁଲ୍। ଯା, ଗୁଟେ ଧନ୍ଦା ଲୋକ୍। ଘିଚବି କାଏ ବୋ, ଇଦି? ଗଲା ବୋ, ତମେ ଚୋର୍ ଭାଗି ଦେବେ ବୋ, ଆମେ ପହଞ୍ଚି ନି ପାରୁ, ଜାନଲ? ଇଟା କେନ୍ତା କରଛୁ ଏ ବୁଆ? ରହ ବୋ, ଭିତରେ ଢୁକ୍ ବୋ। ଓହୋ। ବାହାର। ଚଲ୍। ହେଲା। ଇ ଜାଗା ନିକେ ଯିବା। ରହ ବୋ, ଇଟାକେ କହୁନି ହେଲେ ଭାଗି ଦେବା। ଯିବୁନି, ଏନେ ଥିବୁ। ହଁ। ତାମାନେ ତୁଇ ଯା, ଆମେ ଯିମୁ ନ। ତୁଇ ଯା। ହଁ, ଠିକ୍ ଅଛେ। ଚଲ୍। ଆମରଟା ବନ୍ଧୁକ ନୁହେଁ, ତଲ୍ କହ। ଶୁନ୍ ତ। ହଁ। ଡରବୁ ନି ଯଦି ପାଏମା, ଦୁହିଟା ପାଏମା। ମାର୍ ଧରକେ ତ ଡର୍ ନି ଲାଗବାର୍ ଯେ, ଖାଲି ଯେ ଏ ଦାଦା, ଇଟାକେ ଟିକେ ତଲ୍ କରିଦିଅ। ହଁ, ଟିକେ ତଲ୍ କରିଦିଅ, କରିଦିଅ। ଟିକେ ତଲ୍ କରିଦିଅ। ଆର୍ ତମର ଖୁଲ। ଭଲ୍ ଲୋକ୍ ହେବାଟା। ଗେଞ୍ଜି ନି ଖୁଲ ହୋ ତମର। ତମର ମୁଡ୍ ଖାପନି, ମୁଡ୍ ଖାପନି। ଆଗୁ ଇଗରା। ଏ ପିଲା, କିଏ ରେ? ଭିତର ନିଆନ ତ। ଇଦି ନି ଠେକ, ଇଦି ନି ଠେକ। ଇଦି, ଇଦି। କେନ୍ତା ମୋର୍ ଥି ଗୁଲିଟା ନି ଢୁକେ ଭାଇ, ମୋର୍ ଥି ଦେଖେ ତ ସୁଝେ। ଆରେ କିଏ ରେ ତମେ ଚିକନା ମାନେ? ମା, କା ହ୍ୟାଣ୍ଡସମ୍ ନି ଦିଶୁଛ? ତୋର୍ ନାଁ କାଣା ରେ ଚିକନା? ଇଟା କାଣା ତ ଦେଖ ତ। KGMHNK। ମୋର୍ ନାଁ କଲାକୃଷ୍ଣ ଗୋବିନ୍ଦ ମାଧବ ହରି ନିତ୍ୟାନନ୍ଦ କୁଞ୍ଜ ବିହାରୀ ଫୋସ୍କା। ଆରେ ଚିକନା, ଦେଖ ନ, ମାଇ ତ ଦାଢ଼ି ଦେଖଲେ, ମତେ ଦାଢ଼ି ଦେଖଲେ ତ କେନ୍ତା କେନ୍ତା ଲାଗିଯାଉଛି ଗୋ ମା। କମ୍ ହ୍ୟାଣ୍ଡସମ୍ ନି ନ ରେ ପିଲାଟା। ଏ ପିଲା, ତୋର୍ ନାଁ କାଣା ରେ? DSGKKN। ମୋର୍ ନାଁ ଦୁଃଖୀ ଶ୍ୟାମ ଗୋବିନ୍ଦ କରୁଣାକର ନିଧି ଫସ୍କା। ଫସ୍କା। କାହିଁ ପଲେଇ ଆଇଲା ଇଟା ଯୋଉ ଭାଗୁ। ତମେ କାହିଁ ଆଇଛ ରେ ପିଲେ? ଆମେ ଫସ୍କା ଟିଭି ନୁ ଆଇଛୁଁ, ଫସ୍କା ରିପୋର୍ଟର, ଫସ୍କା କ୍ୟାମେରାମ୍ୟାନ। ରିପୋର୍ଟ ନେମୁ ଆଜ୍ଞା, ଇଗରା ଖସରେ କଣ ହୋ? ଏ ପିଲେ, ଆଉ କାଣା ଦେଖଲ ରେ? ମୋର୍ ପାଉଡର ସେଣ୍ଟ ଆନ, ମାଖି ହେବି। ଟିଭି ବାଲା ଆଇଛନ୍, ଟିଭି ଥି ଆସବି, ମା, ଟିଭି ଥି ଆସବି। ଆମେ ଘରେ ମଖେଇ ଦମୁ ହୋ, ଏଡିଟିଂ। ଇଟା ଏ ଭାଇ ତ ନି କର ନ ଗୋ, ଏ ପିଲେ, ବସ୍। ଟିଭି ବାଲା ଆନ୍, ବନ୍ଧୁକକେ ଖସରେଇ ଦିଅ। ଭଲ୍ ପିଲା ଗୁରାନ୍ ଚିକନା ମାଇ, ମନକେ ତ ଦେଖିକି ମତେ କେନ୍ତା କେନ୍ତା ଲାଗ୍ସି ରେ। ହେଲା, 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 ରହ, ଇଟା ଧର ଲଗା। ଆଜ୍ଞା ନମସ୍କାର। ପହଲା ତ ଆମର ଫସ୍କା ଟିଭି ଆଡ଼ୁ ସମସ୍ତଙ୍କୁ ସ୍ୱାଗତ ଜଣାଉଛୁଁ। ତ ଆମର ପହଲା ଫସ୍କା କ୍ୱେଶ୍ଚନ ହେଲା, ଆମର ଗୁଣ୍ଡା ଭାଇ ମାନକେ, ନି ଗୁଣ୍ଡା ଭାଇ ନି, ଦଦା, ଦଦା। ତାଡ଼ି ଦଉଛ ତ ରେ। କାହାକେ? ଆଚ୍ଛା, ତମର ଭିତରେ ସବୁନୁ ବଡ଼ ଫସ୍କା କିଏ? ଇଟାକେ ପଚରା, ଇଟାକେ ପଚରା। ଆଚ୍ଛା, ତ ଫସ୍କା ଆଜ୍ଞା, ନା ମୁଇଁ ତାର ତ ସବୁ ଫସ୍କି ଯାଇଛେ ଗୋ। ର ନ ରେ, ତୁଇ ପଛେ ପଚରାବୁ। ଆଚ୍ଛା, 50 ଲାଖ ଆଇନଛୁ? ହଁ ନେ, ତାର ମୁହେଁ ଢୁକେଇ ଦେ। ଇଦି ଆ ବନ୍ଧୁକ ଥି ମାରିଦେବି। ମତେ ନି ଲାଗେ ବୋ, କଥାକେ ଶୁନି ଆରେ। କାଣା? ଇତାନୁ କେଭେ ଉଧାର ନେଇଥିଲୁ କାଏଁ? ମୁଇଁ ତ ପଇସା ନି ନେଇ ଇତାନୁ। ତୁଇ ନେଇଥିଲୁ କାଏଁ? ମୁଇଁ ବି କାଏଁ ଦରକାର ଯେ ନେବି? 50 ଲାଖ। 50 ଲାଖ କାଏଁ ଥିରେ ମାଗୁଛେ ହେନ୍ତା ତୁଇ? 50 ଲାଖ। 50 ଲାଖ। ଛାଡ଼, ଛାଡ଼। କୁହ କେନ୍ତା? ମୋର୍ ବୁଆ ତ 399 ଟଙ୍କା ତାର୍ ମୋବାଇଲ ଥି ରିଚାର୍ଜ କରସନ୍ ଯେ, ଟଙ୍କାଟେ ଲାଗି ଜୁଗିଥିସନ୍ ବେଲ୍ ବୁଡ଼ା ତକ୍। ଆଉ 50 ଲାଖ ଦେବେ ତମକେ? ଜୁଗି ତ। ଆର୍ ମୁଇଁ ଭାବୁଛେଁ, ଆର୍ ମୋର୍ ମୁହେଁ ଢୁକେଇ ଦେବ। କ୍ୟାମେରାକେ ବି ଆନିକିରି ଥୁଥନା ନେ ଲଗେଇ ଦଉଛେ। ତ ମୁଇଁ ଭାବୁଛେଁ, ଇ ଛୁଆକେ ତମେ ରଖିକିରି ତାର୍ ବିହା ତୁରା କରେଇ ସାରି ଦେବ, ତାର୍ ଛୁଆ ପିଲା ହେଇଯିବେ, ନାତି ନାତେନ୍ ଦେଖବାର୍ ତକ୍ ବି ତମର। ହଁ, ତାକେ ଦେ, ଦେ କ୍ୟାମେରାକେ। ମାରି ଦିଅ ନ, ମାରି ଦେ ତାକେ, ରହ ବୋ, ସତେ ମାରି ଦେ। ଏ ପିଲା, ରହ, ରହ, ତୁଇ କାଇଁ କରୁଛୁ? ମୋର୍ ଫଟୋ ଉଠଉଛେ, ମୁଇଁ କେତେ ସୁନ୍ଦର ଅଛେ, ଜାଣିଛୁ? ମାରି ଦେ। ଫଟୋ ଉଠା, ରହ। ହଁ। ହଁ, ଉଠା ରେ, ଏ ପିଲା, ତୁଇ ବଢ଼ିଆ ରେ, ବଢ଼ିଆ। ମୁଇଁ ନି ଜାନେ, ମତେ ଭୋକ୍ ଲାଗୁଛେ। ଆଉ ଥରେ କହ, ଆଉ ଥରେ କହ। ମତେ ଭୋକ୍ ଲାଗୁଛେ। ହଁ, ଆନ୍ ଇଆଡ଼ୁ ଢୁକେଇ କରି ଇଦି ବହରେ ଦେ କ୍ୟାମେରାକେ। ଇଟା ଗୋଡ଼ ଛିଙ୍ଗଲା ଏଙ୍ଗଲ ଏ। ତ ଇଦି କ୍ୟାମେରା ଲଗା, ଲାଇଭ୍ ଚଲୁଛେ। ଯେନ୍ଟା କି ଆପଣ ଦେଖି ପାରବେ, ଇନେ ନାକେ କିଡନାପ କରା ହେଇଛେ, କିନ୍ତୁ ଛୁଆର ଖାନା ପିନା କିଛି ବ୍ୟବସ୍ଥା କରା ନି ହେଇ। ମେ ବି ଅପପୁଷ୍ଟି ନେ ମରି ପାରେ। ତୁଇ କାଁ ହେଲା ଯେ କିନ୍ଦୁରୁଛୁ, କୁଟି ଦେବି। ତ ଖାନା ପିନା ବ୍ୟବସ୍ଥା ହେବାର କଥା। ଛୁଆର ଯଦି କିଛି ହେଇଗଲା ମାନେ, ଏଇଟା ଲାଇଭ୍ ଚଲୁଛେ, ସଭେ ଦେଖୁଛେ, ତମର ମୁଡର ମାନ ରଖିଦେବେ। ଏ ପିଲେ। ବସ୍। କାଣା ଦେଖଲ ରେ, ଲାଇଭ୍ ଆଉଛେ। ଏ ବାବୁ, ମୋର୍ ଦିଗ ତ। ହଁ, ଲାଇଭ୍ ଆଉଛେ। ଏ ପିଲେ, ଯାଅ ରେ, ଛୁଆ ଲାଗି ଟିକେ କାଁ କାଁ ଖାଇବା ଲାଗି ଆନି ଦିଅ। ହଁ, ତ ଦେଖମାର୍ କେ ଗଲେ, ଯାହା ବି ହଉ, ସେ ବୁଝି ପାରିଛନ୍, ଛୁଆର ଖାନା ପିନା ବ୍ୟବସ୍ଥା କରୁଛନ୍। ତୁଇ କାଣା କରୁଛୁ? ମାରିଦେବି ଗୁଟେ ଲାତ ଯେ ଖେବଡ଼ି ହେଇଯିବୁ। ତତେ କହୁଛେଁ ବୋ। ଇଟା କାକତଳିଆ ଏଙ୍ଗଲ ଏ। ବୁଆ ମୋର୍ ଏଙ୍ଗଲ। ପିଲାର ଦାଢ଼ି ମା, କେତେ ବଢ଼ିଆ ଲାଗୁଛି ଗୋ ମା, ଦାଢ଼ି। ଆ, ତା ଦାଢ଼ି ନେ ଉଲେ ହେଇଯା। ଗୁଣ୍ଡା ଉପରେ ବୋ। ଦିମାଗ କର। Oh no! ତୁମେ ବହୁତ କଥା ଲାଗୁଛ। ଏ ପିଲା। ହଁ, ବସ୍। ତୁଇ କାଣା ଦେଖଲୁ ରେ? ଯା, ଛୁଆ ଲାଗି କାଣା ଖାଇବା ଲାଗି ଆମକୁ ଟିଭି ଦିଆହଉଛି ରେ, ଆମେ ପପୁଲାର ହେମା। ଠିକ୍ ଅଛି, ବସ୍। ଯା, ତୁଇ ଯା। ଆଇସ୍କ୍ରିମ ଆନିଦେବ। ହଁ, ଇ ନନି ଲାଗି ଆଇସ୍କ୍ରିମ, ଜାନ ଜାନ କହୁଛେ, ଚକୋଲେଟ ଫକୋଲେଟ ସବୁ, ଚକୋଲେଟ, ମାଂସ, ଆଉ କାଣା ଖାଇବୁ ରେ ନନି? କେବରି। ଜୁଆଇଁ କେବରି ଖାଇବା ରେ, କେବରି ଖାଇବା, କେବରି। ଓ, ଠିକ୍ ଅଛେ, ଯାହା ବି ହଉ, ଖାନା ବ୍ୟବସ୍ଥା ହେଇଗଲା। ତ ଏଖେନ୍ ତମର 50 ଲାଖର ଡିମାଣ୍ଡର କଥା ପଡ଼ିଛେ, ଯେନ୍ଟା କି ଲାଇଭ୍ ଚଲୁଛେ, ତମେ ଡିମାଣ୍ଡ କରବ। ତାର ବୁଆ, ଇଟା କାଁ କରୁଛୁ ଗୋ? ଏ ହେ। ଇଟା ଗୋଡ଼ ଛିନିଲିଆ ଗଲେ। ଇଟାକେ ମାରି ଦିଅ ଗୋ, ମତେ ବି ବିତ୍ ବିତା ଲାଗ୍ସି ଘେ ଘେ। ର, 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 ହେଇଗଲା, ହେଇଗଲା, ଏଇ ଦିଅ। ପୋଜିସନ। ଏ ପିଲା, ମତେ ଲାତ ମାରିଦେଲା ନ। ଏ ଦୋତା, ଦୋତା, ଛାଡ଼ି ଦିଅ, ଛାଡ଼ି, ତମର ବାଲ୍, ନି, ଗୋଡ଼ ଧରୁଛେ, ଗୋଡ଼ ଧରୁଛେ, ଛାଡ଼ି ଦିଅ, ଛାଡ଼ି ଦିଅ, ଛାଡ଼ି ଦିଅ। ସରି, ସରି, ଭୁଲି ଯାଇଛି। ପ୍ଲାନ୍ କାମ ଦଉଛେ କି ନି? ପ୍ଲାନ୍ କାମ ଦଉଛି। ହଁ। ଶୁନ୍ ତ, ହଁ, କହ। ଗୁଟେ ତ ହେନ୍ତା ହିଁ ପଲାଲା ନ। ହଁ। ଆଉ ଗୁଟେକେ ଯଦି ପଠେଇ ପାରଲା, ଆଉ ଇଟା ତ ହେନ୍ତା ହିଁ ଫସ୍କା ଏ। ତାର ସବୁ ଫସ୍କା। ଯେ ଶୁନ୍, ତୁଇ ତ କ୍ୟାମେରାକେ ଯେଁ ଯେଁ ଠେକେଇ ଦେସୁ ଗୋ, ତାହାକର ମାରି ନି ଦେବେ ଏନ୍ତା କି? କେନ୍ତା କରବୁ, ଫସ୍କା ଟିଭି ଏ ନା, ଆମେ ଯେନ୍ତା ବି ଟିକେ ଫସ୍କବା। ଏ ପିଲେ। ଓ, ଆଜ୍ଞା, ଆଜ୍ଞା। କାଣା ଫୁସୁର୍ ଫୁସୁର୍ ହଉଛ ରେ? ଆମରଟା ଫସ୍କା ଟିଭି ଏ କି ନି? ତ କେନ୍ସି ଜିନିଷ୍ ଆମେ ଫସ୍କାବାର ଆଘନୁ ଟିକେ ଫୁସୁର୍ ଫାସର୍ ହେସୁଁ। ବେଲେ ହେଟା ଯାଇକରି ଆମର ଭଲ୍ ଫସ୍କିସି। ତାର କାଣା, କେନ୍ତି ଲଗେଇଛୁ କ୍ୟାମେରାକେ, ଏ? ଇଟା ଗୋଡ଼ ଛିଙ୍ଗଲା, ଗୋଡ଼ ଛିଙ୍ଗଲା ହେଇଗଲା। ଏ ବୋଲଛି, ଇଟା ଲାଇଭ୍ ଯାଉଛେ ରେ ବୁଆ। ଓ, ଲାଇଭ୍ ଯାଉଛେ? ହଁ। ତ, ହଁ, ମୁଇଁ ଲାଇଭ୍ ଡିମାଣ୍ଡ କରିଦଉଛେଁ। ତ ଏମଏଲଏ ଆଜ୍ଞା, ଯେନ୍ଟା କି ଆପଣ ଦେଖିପାରୁଥିବେ ପୁରା ଲାଇଭ୍, ଆମେ ଆପଣଙ୍କର ଝିଅର ପାଖେ ଅଛୁ। ତ 50 ଲାଖ ଧରିକରି ରଙ୍ଗାବିଲ୍ଲା ଆଡ୍ଡାକେ ଆସୁନ୍, ଆପଣଙ୍କର ଝିଅକେ ନେଇକରି ଯାଉନ୍, ନି ହେଲେ ଆମେ ଦୁଇଟା ବି ଫସଲୁ ଇଟା। କାଁ କରୁଛ ରେ? ଜଲଦି ସାର ରେ, ମତେ କେନ୍ତା କେନ୍ତା ଲାଗଲାନ। କାଇଁ ଲାଟ୍ରିନ୍ ବାଥରୁମ୍ ଯିବ ଭାଇ? ଏ! ମାଇକ୍ ଏଖନି ଫସକେଇ ଦେବି, ଯାତାଣା ନି କହ। ନି, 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 ଫସକି ଗଲା, ମୋର୍ ମୁହଁନୁ ଫସକି ଗଲା। ହଁ, ହଁ, ହଁ। ତମେ ଯାତାଣା କେନ୍ତା କହୁଛ ରେ? ନି ଆଜ୍ଞା, ଫସକା ଟିଭି ଏ, ଛାଡ଼ ନା, ଆମର ସବୁ ଫସକା ଏ, ମାରିଦେବି କୁହୁନି, ତମକେ ନି ତାକେ କହୁଛେ। ଗୁଣ୍ଡାକେ ଦେଖା କହୁଛେ। ଏ ପିଲା। ତୁଇ ମତେ ଉଠା ରେ, ଦେଖିବ କେତେ ସୁନ୍ଦର ଦିଶୁଛୁ ମତେ। ଧର, ଧର, ଧର। ହଁ, ହଁ। ଟିକେ। କେନ୍ତା ଛିସି। ଏଇଟାକେ ଟିକେ ଏନ୍ତା କର ତ। ହଁ, ଆର୍ ଟିକେ। ଆମରଟାକେ ଟିକେ ଏନ୍ତା କର। ହଁ। ତୁଇ ତୋର ପିଲା କେନ୍ତା ଛିସି, ମତେ କେନ୍ତା କେନ୍ତା ଲାଗଲା। ଇଦି ଦେଖା, ମୋଦି ଦେଖା। ହଁ। ତ ଏଖେନ୍ ଆମେ ନନି ଛୁଆର କିଛି ମତାମତ ନେବାର ଲାଗି ଚାହେମୁ, ନେଇ ପାରମୁ? ହଁ, ନିଅ। ଠିକ୍ ଅଛେ। ର, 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 ଆଦି ପୋଜିସନ ଦେଇଛନ୍ତି, ଏଙ୍ଗଲ। ଏ ପିଲା, ଟିକେ ଅଟା ହଲାବି। ହଁ, ଏଟା ଅଟା ହଲା। ହଁ, ଠିକ୍ ଅଛେ, ହେଇଗଲା, ହେଇଗଲା। ଚଲ, ଚଲ, ନନି ଛୁଆର ଆମେ କିଛି ମତାମତ ନେବା। ତମେ ତ କେତେ ଭଲ ରେ। ତ ନନି ଛୁଆ, ତୋର କିଛି ମତାମତ ଦେବାର ଅଛେ କାଁ? ଇଟା ଲାଇଭ୍ ଚଲୁଛେ, ଫସ୍କା ଟିଭି। ମତେ ହେତେବେଲୁ ଭୋକ୍ ଲାଗଲାନ, ମତେ ଖାନା ଆନି ଦିଅ। ତମେ ମରି ଯାଉଛେ ଖାଇବା ଲାଗି, କେନ୍ତା ଭାଗବାନ ନି ଚିନ୍ତା କର। ଆଚ୍ଛା, ତୋର ମୁଡ୍ ଦୁଖାଉଛେ? କେନ୍ ମୁଡ୍ ଦୁଖାଉଥିଲା ବୋ? ଏଖେନ୍ ତ ଭୋକ୍ କରୁଛେ, ଖାଇବି କହୁଛେ ଆଉ। ପ୍ଲାନ୍ ଏ, ପ୍ଲାନ୍ ଏ, କଲେ କଲେ ଥା। ଓ ପ୍ଲାନ୍ ଏ। ଏଇ, କାଣା ଫୁସୁର୍ ଫୁସୁର୍ ହଉଛ ବୋ? ନି, ନି, ଫସ୍କା ଟିଭି ନା, ଇଏ ବୋଲେ ଟିକେ ଫସ୍ ଫସ୍ ଆସେ। ହଁ, ଫସ୍ ଫସ୍ ଆସେ। ହଁ, ତ, ହଁ, ଇ ତ ମରି ଯାଉଛେ ବୋ, ମାଏ କେ ନାଚବାର୍ ଲାଗି ମୋର୍ କ୍ୟାମେରା ଥି ଦେଖ କେନ୍ତା ହଉଛେ। ବଢ଼ିଆ। ତୁଇ ତ ରେ, ତୁଇ ତ ପୁରା ବଦମାସ୍ ଛେ। ତୁଇ ବିହା ହେଇଯାବ, ତତେ ପସନ୍ଦ କରୁଛେ ବାଗି ଲାଗୁଛେ। ରୋହିତ କି ଯେନ୍ତା ହେଲେ ସଲଟାଲେ ହେଲା। ହଁ, ଠିକ୍ ଅଛେ। ତ ଦେଖ, ଟେଁ ଟେଁ କରଲା ନା ବୋ। ତୁମର କାଁ ହେଲା ରେ? କାଁ ହେଇଛେ ଇଟା ଯେ? ଇଟା କାଣା? ନା ବୋ, ବ୍ୟାଟେରୀ ସରିଗଲା ନ, ଧରିଛୁ କି ନି ଧରି? ବ୍ୟାଟେରୀ ନି ସରିବ, ଫୁଲ୍ ଅଛେ କାଏଁ? ସରି ଯାଇଛେ ବୋ, ଲାଲ ହେଇଗଲା ନ, ଟିକେ ଅଛେ, ମିଟ୍, ମିଟ୍। ଫୁଲ୍ ଅଛେ ବୋ ବ୍ୟାଟେରୀ। ଏ ପିଲେ, କାଁ ହେଲା କହନ ରେ? ସରି ଯାଇଛେ। କାଁଟା? ବ୍ୟାଟେରୀ। ଏଖନେ ତମର ଲାଇଭ୍ ଆଉ ଦେଖେଇ ନି ପାରୁ। ଇମା, ମୋର୍ ଲାଇଭ୍ ଆଉ ନି ଆସେ। ଗୁଟେ ତୁ ଧରୁଛୁ, ବ୍ୟାଟେରୀ ଧରୁଛୁ। ବ୍ୟାଟେରୀ ତ ଅଛେ ବୋ। ସବୁ ପ୍ଲାନ୍ ହେ। ପ୍ଲାନ୍ ହେ। ହଁ। ନାଇଁ, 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 ବ୍ୟାଟେରୀ ସରିଗଲା। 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 ଏଖେନ୍ ସରିଗଲା। ଓ, ବ୍ୟାଟେରୀ ସରିଗଲା। ତମର ଯଦି 50 ଲାଖ ଦରକାର, ହଁ। ତମେ ଏମିତି କାହାକେ ଗୁଟେ ପଠୁଆ ବ୍ୟାଟେରୀ ଯୁଗାଡ଼। ବ୍ୟାଟେରୀ ଯୁଗାଡ଼ କରି କୁହ। ହେଲେ କାଣା ତମେ ଲାଇଭ୍ ଆଇବ? ମୁଇଁ ଲାଇଭ୍ ଆଇବି? ହଁ, ହଁ, ହଁ। ଏ ପିଲା। Yes, boss. ଆତରେ। ଆରେ ଶୁନ୍ ତ। ବସ୍। ଇମାନେ କାଁ କହୁଛନ୍? ତାଙ୍କର ବ୍ୟାଟେରୀ ସରିଗଲା କହିକି। ଆମର ବ୍ୟାଟେରୀ ନି ସରି ହୋ, କ୍ୟାମେରାର। ହଁ। କାଁ ଯେ କହୁଛନ୍ ଏଟା ଆଇନ୍ ନ। ବ୍ୟାଟେରୀ ସରି ଯାଇଛେ, ବ୍ୟାଟେରୀ ଗୁଟେ ଯୁଗାଡ଼ କର, 50 ଲାଖ ଯଦି ପାଇବ ହେଲେ। ଏ ପିଲା, ଆଉ କାଣା ଦେଖିଲୁ ରେ? ଯା, ମାର୍କେଟ ନୁ ବ୍ୟାଟେରୀ ଯୁଡ଼େ ଘିନି ଘିନି ଆନବୁ। ନା, ଯୁଡ଼େ ନେଇ ଆନବା। ଯୁଡ଼େ ନେଇ ଆନବୁ। ଟିକେ ଧର। କଣ କହୁଛୁ? ଛାତିକେ ଆଉ ଟିକେ ବାହାର କର ତ। ଛାତିକେ ବାହାର କର। ହଁ, ଟିକେ ଆଉ ଟିକେ ଢୁକ। ହଁ। ଏ, ସେଲଫି, ସେଲଫି ଗୁଟେ ନେ, ସେଲଫି ନେ। ଇ ତୋରା ଆଡ଼ୁ ସେଲଫି ଲଗାଲା ନ ଦେ। ଧର ଟିକେ। ପୋଜିସନ, ପୋଜିସନ ବତଉଥିଲି। ଜଲଦି, ଜଲଦି, ବ୍ୟାଟେରୀ ସରିଯିବା। ଆଉ କାଣା ଦେଖିଲୁ ରେ ପିଲା? ଯା ଜଲଦି ଆଇବୁ ଯା, ମୁଇଁ ଏକଲା ହେଇଯିବି ହେଲେ କେନ୍ତା ମତେ ଡର ନି ଲାଗେ। ଓକେ ବସ୍, ବ୍ୟାଟେରୀ ନେଇ ଯାଉଛେ। ଜଲଦି ଆଇବୁ ରେ ପିଲା। ଓକେ ବସ୍। ହଁ, ହେନା ପାନ୍ ପୁଡ଼ିଆ ନି ଖାଇବୁ ନ। ହଁ, ଭଏତା ମାଇ ଝିଅ, ଲଟକି ଯାଇଥି ତକନି। ହେଁ? ନାଇଁ, ମୋର୍ କହେବାର୍ ମାନେ, ଆମର ଯେନ୍, ତାଙ୍କର ଯେନ୍ ସ୍ୱାମୀ ସ୍ତ୍ରୀ ଅଛନ୍, ତାର ମା ବାପା ସେ ନନି ଛୁଆକେ ଖୁଜୁଥିବେ କହୁଛେ, ଆଉ ତମର ବ୍ୟାଟେରୀ ଆସଲା ପରେ ତମର ପଇସା ମିଲିଯିବା। ହଁ। ମୁଇଁ ଭାବୁଛେ କାମ ବାଜି ଯିବା। କାମ ବାଜି ଯିବା? ହଁ, କାମ ବାଜି ଯିବା। ଆଉ ଯଦି ନି ବାଜିଲେ? ନି ବାଜଲେ ଆମର ବଜାବ, କାଁ କରମୁ ଆଉ? ଇଠି ବଜାବି। ତୁଇ ଦେଖେ। ତତେ ବି ବଜାବି। ମୁଇଁ ଫଟୋ ଘିଚୁଛେଁ ମୁଇଁ ତମର। ଫଟୋ। ହଁ, ଦେଖ ତ। ମାଏ କି ବୋ, ଦୁହିଟା ମାଏ କି ରାମ ସୀତା ବାଗିର୍ ଯୋଡ଼ିଟେ ହେବ। ହଁ, ଟିକେ ସ୍ମାଇଲ୍ ପ୍ଲିଜ୍। ହଁ। ହଁ, ଏରେ ବନ୍ଧୁକେ ଦେଇ ଦିଅ ତ, ହେଟା ସୁନ୍ଦର ଦିଶୁଛେ। ହଁ, ଏଟା ସୁନ୍ଦର ଦିଶୁଛେ। ହଁ, ନାଚି ଦିଅ ଟିକେ। ଢିଙ୍ଗା, ଢିଙ୍ଗା, ଢିଙ୍ଗା। ନାଗିନ୍ ପୋଜିସନ୍। ଏ ପିଲା, ବନ୍ଧୁକେ ଗୁଲି ଅଛେ ରେ, ଇନେ ନି ଠେକା। ଅଛେ ବେଲେ ତ ଠେକେଇଛେଁ। ହେଁ, ତୋର 50 ଲାଖ ଦରକାର? ଏ ଦିନେଶ! ଇନେ କେହି ନି ନ। ଏ ପିଲେ! କଲେ କଲେ ଥାନି ନ ମାରିଦେବେ। ଏ ପିଲେ, ଆସ ରେ, ଏ ପିଲେ, ମତେ ମାରିଦେବା ରେ। ଏ ଲାଇଭ୍ ଆଉଛେ? ହଁ, ଲାଇଭ୍। ଏ ପିଲେ, ଆସ ରେ, ଏ ପିଲେ, ଆସ। ହଁ, ଆସ, ଫଟୋ ହେମା କହ। ତୁଇ ମରବୁ ବୋଇଛେ ନା, ଫିର ବି ତକ୍ ତ ତୋର ଇଥି ଦିଶବାର ସତ। କଲେ କଲେ ଥା ମାରିଦେବେ। ଏଇ, ଛୁଆଇ ଦିଆ। ଇଟା ଭଲ୍ ଜିନିଷ୍ ହେବ? ହେଁ? ଇ ଚୁରା ଲୁକା କରବାର୍, ଇ ଯେନ୍ ଛୁଆ କିଡନାପ କରବାରଟା ଭଲ୍ ଜିନିଷ୍ ହେ? ଆଚ୍ଛା, ତୁଇ ତୋର୍ ଛୁଆ ନୁ ଦିନଟେ ଖାଲି ଦୂରେ ରହି ଦେଖ ତ କେନ୍ତା ଲାଗ୍ବା ଯେ? ମୁଇଁ କେନେ ବିହା ହେଇଛେଁ ଯେ ମୋର୍ ଛୁଆ ପିଲା ହେବା? ମୁଇଁ ଇଥିର୍ ଲାଗି ଜାନି ନି ପାରବାର୍ ବୋ। ଇଟା ତ ମାନେ ଆଣ୍ଟିନା ଫାଣ୍ଟିନା ଲେପି ହେଇଛେ ସବୁ। ଆଣ୍ଟିନା କହେସି। ବେଲେ ଶୁନ୍, ହଁ। ଇ ଜିନିଷଟା ଆମର୍ ସମାଜର ଗୁଟେ ଖରାପ୍ ଜିନିଷ୍ ହେ ବୋ। କେନ୍ସି ମା ବୁଆ ନୁ କେନ୍ସି ଛୁଆକେ ଦୂର୍ ନି କରବାର୍ କଥା। ତାର୍ ମା ବୁଆ କେତେ ପରେଶାନ ଥିବେ ଦେଖ ତ। ଠିକ୍ କଥା କହେଲି କି ନି କହେଲି? ନି, ପିଲାମାନେ, ତମେ ମୋର୍ ଖୁଲିଦେଲ। ଲାଗିଛେ କାଏଁ ହୋ? ଇ ଜାନି କବାର୍, ମୋର୍ ଆଁଖ୍ ଖୁଲିଦେଲ କହୁଛେଁ। ବୁଝି ପାରୁଛ ତ? ମୁଇଁ ଜାନି ପାରୁଛେଁ। ଇଟା ଗୁଟେ ଆମର୍ ସମାଜର ଗୁଟେ ମାନେ ବହୁତ ଖରାପ୍ ଜିନିଷ୍। କେନ୍ସି ଛୁଆକେ ମା ବାପ୍ ନୁ ଦୂରେ ନି ରଖବାର୍ କଥା। ଠିକ୍ କହେଲି ତ? ନି, ହେବାରଟା ମୋର୍ ଭୁଲ୍ ହେଇଗଲା। ମୁଇଁ ଟିଭି ଇଟା ଲାଇଭ୍ ଆସୁଛେ, କହ। ହଁ, ହେବାରଟା ମୋର୍ ଭୁଲ୍ ହେଇଗଲା। ଆଉ ଇ ଫସ୍କା ଟିଭି ବାଲା ମାନକେ ଅଶେଷ ଅଶେଷ ଧନ୍ୟବାଦ ଯେ ଆଏଜ୍ ସେମାନେ ମୋର୍ ଆଁଖ୍ କେ ଖୁଲିଦେଲେ। ତମର୍ ଆଁଖ୍ କେ ଫସ୍କେଇ ଦେଇଛୁଁ ଆମେ। ହଁ, ହଁ। ମୋର୍ ଆଁଖ୍ କେ ଖୁଲିଦେଲେ ଆଉ ମୁଇଁ ଯେନ୍ ଭୁଲ୍ କାମଟା କରିଛେଁ, ତାର୍ ମୁଇଁ କ୍ଷମା ମାଗୁଛେଁ ଆପଣମାନକେ। ହଁ, ଠିକ୍। ଆଉ ଆମର୍ ଫସ୍କା ଟିଭି କେନ୍ତା ଲାଗଲା ଆଜ୍ଞା? ଫସ୍କା ଟିଭି ଜିନ୍ଦାବାଦ। ହଁ, ଠିକ୍ ଅଛେ, ଘର୍ ଯିମା। ତୁଇ ମାମୁଁ ଘର୍ ଯିବୁ, ଆମେ ଆମର୍ ଘର୍ ଯିମୁ। ଆଦେ, ଏ ପିଲା, ହଁ। ଫଟୋଟେ ଉଠାନ ରେ ତାର୍ ସାଙ୍ଗେ।